ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସନ୍ତୋଷୀ। ମୁଇଁ ନିତା, ମୋର୍ ସମ୍ବଲପୁରୀ ଭ୍ଲଗ୍ Q3କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ଆଜି ହଉଛେ 22 ତାରିଖ। ଆଉ ଦେଖିପାରୁଥିବେ କେତେ ଟାଇମ୍ ହେଇଛେ ଯେ। ତ ଆମେମାନେ ରେଡ଼ି ହେଇଯାଇଛୁଁ। ଦେଖୁନ୍, କେନ୍କେ ଯାଉଛୁଁ, କାଣା କରୁଛୁଁ ଯେ ଆପଣମାନଙ୍କୁ ଦେଖାମି। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ଭୁଲି ଯାଇଥିଲି କହେବାର୍କେ। ଆମେମାନେ ତ ବହୁତ ଭଲ୍ ଅଛୁଁ, ଭଗବାନ କରୁନ୍ ଆପଣମାନେ ବି ସମସ୍ତେ ଭଲ୍ରେ ଥିବେ। ତ ଏଇ ଭ୍ଲଗ୍ରେ କଣ୍ଟିନ୍ୟୁ ରହୁନ୍, ଆମେ କାଣା କରୁଛୁଁ, କେନ୍କେ ଯାଉଛୁଁ, ତ ଆପଣମାନଙ୍କୁ ଦେଖାମି। ତ ଚାଲୁନ୍ ଏତକର ଦେଖମା। ତ ଭିଡ଼ିଓ ଦେଖିକିରି ଆପଣମାନେ ଜାନିପାରୁଥିବେ କି ଆମେ କାହିଁ ଆସିଛୁଁ ଯେ। ଏତେ ଭିଡ଼ ଭାଡ଼ ବି ଦେଖିକରି ଜାନିପାରୁଥିବେ କି ଆମେ ବିହାଘର ହିଁ ଆସିଛୁଁ। ଆଉ ହେନୁ ଯେନ୍ ବସିଛେ ହେଟା ହଉଛେ ମୋର୍ ସାଙ୍ଗଟେ, ମୋର୍ ସିନିୟର୍, ମୁଇଁ ତାର୍ ସିନିୟର୍ ଏ, ସେ ମୋର୍ ଜୁନିୟର୍ ଥିଲା, ନିରୁ ବୋଲିକିରି। ତ ତାର୍ ମ୍ୟାରେଜ୍କେ ଏଇଟା ଆସିଛୁଁ। ବହୁତ ଭିଡ଼, ଆକ୍ଚୁଆଲି ବହୁତ ବର୍ଷା ହେଇଗଲା, ବାବୁ ବି କାନ୍ଦୁଥିଲା, ତ ବାହାରୁନ୍ ବାହାରୁନ୍ ଆମର୍ ଲେଟ୍ ବି ହେଇଗଲା, ଆର୍ ଇନକେ ଆସୁନ୍ ଆସୁନ୍ ବର୍ଷା ହେଇଗଲା। ତ ସେଥିର୍ ଲାଗି ଆମକୁ ଟିକେ ଲେଟ୍ ହେଇଗଲା। ଆମେ ପୁରା 12 ପାଖାପାଖି ଆଇଛୁଁ, ବାହାରି ସିନା ଆଗରୁ ଦେଇଥିଲେ, କିନ୍ତୁ 12 ପାଖାପାଖି ଆସିଛୁଁ। ଜାନିଛି। ତୁଇ ତ ହଇରାଣ ହେବୁ, ଆମକୁ ହଇରାଣ କରବୁ ଇଟା। ହେପି ନାଇଁ। ତଲେ ବସି ବସି ବୋର୍ ଲାଗିଥିଲା, ତ ବେଲେ ଇଟା ମୁଇଁ ଉପରକେ ଯାଉଥିଲି, ନିରୁ ଘରର୍ ଉପରକେ ଯାଉଥିଲି। ଇଟା ଦେଖୁନ୍ ନିରୁର୍ ମା, ମୁଇଁ ତାହାକୁ ବୋହୁ ବୋଲିକିରି କହେସିଁ। ହେଟା ମୁଇଁ ତାହାକୁ ଭିଡ଼ିଓ କରମି ବୋଲି ଭାବୁଥିଲି, କହେଲି ଯେ ହେଟା ମତେ କହୁଛନ୍ କି ବାକି ସବକୁ ଭିଡ଼ିଓ ବନ, କେତେ ଜଣ ଆସିଥିଲେ, କାଣା ଆସିଥିଲେ ବୋଲି ସବକୁ ଭିଡ଼ିଓ କର ବୋଲିକିରି ମତେ ଖେଚଡ଼୍ କରୁଥାନ୍। ମୁଇଁ ବି ତାକର୍ ସାଙ୍ଗେ ଏଟା ଖେଚଡ଼୍ ହଉଥିଲି। ଯାଇଥିଲି ବୋଲି ତ ଭ୍ଲଗ୍ ଛାଡ଼ବ? ହଁ। ଠିକ୍ ଅଛି, ଠିକ୍ ଅଛି। ଯେ ନାଇଁ, ନାଇଁ, ତମେ ନିରୁର୍ ମା। କାଣା ଗୁଟେ କହ ଗୋ, ହୁ। ଏ, ତଣ୍ଟିଟା ବସିଗଲାନ କେଁ? କେନ୍ ଯେ, ହଁ, ଖୁସି ନ କି ଜହ ଦୁଃଖ ନ? ସବୁଟା ଖୁସି ବି ଥିଲା, ଦୁଃଖ ବି ଥିଲା। ବର୍ଷା ଲାଗି ବି ମନ ଦୁଃଖ ହେଇଗଲା। ମାନେ ସମ୍ବଲପୁରୀ ଭ୍ଲଗ୍ ଛାଡ଼ୁଛନ୍ ଯେ ଇଟା ସବୁଆଡ଼େ କରୁଛନ୍। ଇଆଡ଼କେ କର, ଉଜାଲା ଦିଶବା। ଏଇଟା ଆଉ ଗୁଟେ ବୋହୁଆନ୍, ଆମର୍ ଘର୍ ପାଖେ ଆଗରୁ ରହୁଥିଲେ, ଇହାଦେ ଛକ୍କେ ପଲେଇ ଆସ୍ଲେନ। ତାହାକୁ ବି ମୁଇଁ ଏଇଟା ଭିଡ଼ିଓ ବନାମି ବୋଲିଥିଲି ଯେ ହଁ କହେଲେ, ଏଇଟା ହସୁଥିଲେ, କଥାବାର୍ତ୍ତା ହଉଥିଲୁ। ବହୁତ ଭିଡ଼ ଭୁଡ଼ା ତ ବନେଇ ହେଇଥିଲେ, ବାକି ବର୍ଷାର୍ ଲାଗି ସବୁ ବେକାର୍ ହେଇଗଲା। ଆସି ଏକ୍ଚୁଆଲି ନା ପାରୁଥେ, ଭୁଜି ବସି ନା ପାରୁଥେ ବର୍ଷାର୍ ଲାଗି। ସକାଲୁ ନାଇଁ ହଉଥେ, ପଛେ ପଛେ ବହୁତ ବର୍ଷା ହେଲା। ଦେଖୁନ୍ କେତେ ବର୍ଷା ହେଲା ଯେ। ବର୍ଷା ଯେନ୍ତା ସରଲା କି ଇଟା ନିରୁର ପିନ୍ଧାନି କରବାର୍ ଲାଗି ଆସ୍ଲେ। ଏଟା ଦେଖୁନ୍, ସାମାନ୍ ପତର୍ ଆନିଛନ୍, ଏଟା ତାର୍ ଶାଶ୍ ଶଶୁର୍, ଏଟା ତାର୍ ଶାଶ୍ ଆନ୍। ରଖ୍ଲେ ଏନ୍ତା କରସନ୍ ଆମର୍ ଆଡ଼େ। ଆପଣମାନଙ୍କର୍ ଆଡ଼େ କେନ୍ତା କେନ୍ତା କରସନ୍ ପିନ୍ଧାନି ଯେ ବତାବେ। ପୁରା ଟୋଟାଲ୍ ତ ମୁଇଁ ନାଇଁ ଦେଖେଇ ପାରି, ମୁଇଁ ନାଇଁ ପଲାଲି ଫେର୍। ତ କେନ୍ତା କରସନ୍ କମେଣ୍ଟରେ ବତାବେ। ଭିଡ଼ିଓ ତ ମୁଇଁ ନାଇଁ ଦେଇପାରି, ମୁଇଁ ନାଇଁ ଥେଇ। ତ ଦେଖୁନ୍ ଇଟା, ତାପରେ ଇଟା ଫଟୋ ମାନେ କେତେଟା ସେୟାର କରିଛେଁ। ଇଟା ବିହାରକେ ଆଗରୁ ଯେନ୍ ସଜେଇ ଥିସନ୍, ଇଟା ତାର୍ ଫଟୋ ମାନେ ଉଠା ହଉଥିଲା। ତାପରେ ତ ବରାତି ଆଇଲେନ ସିଧା। ବରାତି ବେଲକେ ଏନ୍ତା ଇଟା କାଣା ଗୁଟେ ବୋଲସନ୍, ବନ୍ଦାପନା ନାଇଁ, କାଣା ଗୁଟେ ବୋଲସନ୍ ଏତାକେ, ମୁଇଁ ଭଲସେ ନାଇଁ ଜାନେ। ଇଟା ପିଲାକେ ଇଟା କରିକିରି ମାମୁଁ ମାଇଁ ଗୋଡ଼୍ ଗୁଡ଼ା ଧୁଇ ଧୁଆ କରି ଢୁକାସନ୍ ପିଲାକେ। ତାପରେ ବିହା ବୁହି କରିକରି ଆମର୍ଟା ବନ୍ଦନା ନାଇଁ କରନ୍, ବିହାରେ ହିଁ ସବୁ ବନ୍ଦନା ବନ୍ଦନି ସରିଯାଏସି ଆଉ ଡାଇରେକ୍ଟ ବଟେଇ ଦେସନ୍ ନ। ତ ମୁଇଁ ସବୁଥିରେ ନାଇଁ ପାରି, ଯେନ୍ ଯେନ୍ଟା ବି ସେୟାର କରିଛେଁ, ଆପଣମାନଙ୍କୁ ଭଲ୍ ଲାଗ୍ବା ଭାବୁଛେଁ। ବିହା ମଝିରେ ସମଧି ଭେଟ୍ ହେସନ୍। ଦେଖୁନ୍, ଇଟା ନିରୁର କାକା ଆଉ ନିରୁର ଶଶୁର ଇଟା ସମଧି ଭେଟ୍ ହଉଛନ୍। ଇଟା ବିହା କରବେ ଏତକର। ଆପଣମାନକର୍ ଆଡ଼େ କେନ୍ତା କାଣା କରସନ୍ ଯେ ବତାବେ। ଆମର୍ ଆଡ଼େ ତ ଏନ୍ତା ଏକା କରସନ୍ ନ। ତ ଇ ଭିଡ଼ିଓକେ ଏନ୍ଜୟ କରୁନ୍। ମୁଇଁ କହିଥିଲି ଜଣେକେ ଭିଡ଼ିଓ ଉଠାବୁ ବୋଲିକିରି, ତ ଏଟା ସେ ଉଠେଇକରି ପଠେଇଛେ ଭିଡ଼ିଓ ବନେଇକରି। ତ ଆପଣମାନଙ୍କୁ ଭଲ୍ ଲାଗ୍ବା ଆଶା କରୁଛେଁ। ଇ ଭିଡ଼ିଓଟା ଏତ୍କିରେ ହିଁ ଷ୍ଟପ୍ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓଟା ନିଶ୍ଚିତ ଭାବରେ କମେଣ୍ଟରେ ବତାବେ। ଯେନ୍ଟା ବି ଭୁଲ ଭଟକା ହେଇଯାଇଥିବା ମାଫ କରିଦେବେ। ତ ଏତ୍କିରେ ହିଁ ବନ୍ଦ କଲେ। ବାଏ।